ଆଜି ବ୍ଲଗ୍ ଷ୍ଟାର୍ଟିଂରୁ ଏଟା ଆପଣମାନଙ୍କୁ ଛତି ଦେଖଉଛେଁ। ଆଉ ଏଟା ଆଜ୍ଞା ଆଣିଥିଲେ ଛତି, ତ ତାକେ ଧୁଆ ଧୁଇ କରିକିନା ରଖିଦେଲି। ଏବେ ହଲ୍ଦି ଟିକେ ପକେଇକି, ଆଉ ଏବେ ଏଇଟା ଗୋଟେ ମାନେ ଜାଗା ନେଇଯାଇଛେଁ। ଆଉ ଏଥିରେ ନା ଲବଙ୍ଗ, ଇଲାଚି, ଡାଲଚିନି ପକେଇଛେଁ ଏତ୍କି ଖାଲି, ଆଉ ପିଆଜ ଆଉ ମିର୍ଚା ଏଟା ଦେଖିପାରୁଥିବେ ଦେଇ ଦେଇଛେଁ। ଆଉ ଟିକେ ଭାଜି ହେଇଗଲା ପରେ ନା, ଟିକେ ମାନେ ଗୋଲ୍ଡେନ ବ୍ରାଉନ୍ ହେଇଗଲା ପରେ ଏଥିରେ ଅଦା ଆଉ ଲେସୁନ୍ ଆଉ ଟମାଟର ଇ ସବୁକେ ଆଉ କାଜୁ ଟିକେ ମାନେ ଗ୍ରେଭି ଆସ୍ବା। ତ ଏଟାକେ ଟିକେ ମାନେ ସିଝିଗଲା ଭଲିଆ ହେଇଗଲେ ନା, ଗ୍ରାଇଣ୍ଡରରେ ପେଷ୍ଟ ତାର୍ କରିଦେମା। ଆଉ ଏଟା ଲାଷ୍ଟକେ ମସଲା ହେବା। ତ ଏଟା ଛତିରେ ଟିକେ ଆଲୁ ପକାବାର୍ ଲାଗି ଆଲୁ ଦେଖିପାରୁଥିବେ, ଏଟା ଟିକେ ଫ୍ରାଏ କରିଦେଲି, ଏଟା ବି ଗୋଲ୍ଡେନ ବ୍ରାଉନ୍ ହେଇଗଲା। ଆଉ ତାରପରେ ନା ପିଆଜ, କ୍ୟାପ୍ସିକମ୍ ଆଉ ଟମାଟୋ ଏଟାକେ ଟିକେ ଟିକେ ଭାଜବାର୍ ଅଛି, ମାନେ ଆମକୁ ଛତିରେ ସବୁ ମିକ୍ସ କରବାର୍ ଅଛି। ଆଉ ଦେଖିପାରୁଥିବେ, ଏନ୍ତା ଥରେ ବନେଇ ଦେଖିବେ, ବହୁତ ବଢ଼ିଆ ଟେଷ୍ଟ ଲାଗ୍ସି। ଆଉ ମୁଇଁ ବନେଇଥିଲି ନା, ବହୁତ ବଢ଼ିଆ ଲାଗଲା। ଛତିର କ୍ୱାଣ୍ଟିଟି କମ୍ ଥିଲା ଆଉ ଆମେ ଟିକେ ବେଶୀ ଜଣ ଥିଲୁ, ତ ଛତିର ଟେଷ୍ଟ ବି ବଢ଼ିଆ ପଲେଇ ଆସ୍ବା। ଆରୁ ଆପଣ ଆରାମସେ ଛତିର ମାନେ ନୂଆ ଗୁଟେ ଷ୍ଟାଇଲରେ ଖାଇ ବି ପାରବେ। ଆଉ ଏଟା ଛତି ଟିକେ ଦେଖୁନ୍ ଏବେ ଭାଜିଦେଲି, ଆଉ ଯେନ୍ଟା କି ବାହାର କରିକିନା ରଖିଥିଲି ହେଟାକେ ଏବେ ଗ୍ରାଇଣ୍ଡର କରିଦେମି। ଆଉ ଛତି ଟିକେ ହେଇଗଲା ବେଲେ ଏଟାକେ ବାହାର କରି ହେ ଗୁଟେ ପ୍ୟାନ୍ରେ ହିଁ ସବୁ ମୁଇଁ କରିଦେଇଛେଁ। ଆଉ କେତେ ଦୁଇଟା ତିନିଟା କରମି ଆଉ ଫେର୍ ବାସନ ଧୋଉଥିମି। ତ ହେଥିରେ ଫେର୍ ସୋରଷୋ ତେଲ୍ ଟିକେ ଦେଇ ଦେଇକିନା ଫେର୍ ଏଟା ସେ ମସଲାକେ ଦେଇଦେଲି। ଆଉ ଏଥିରେ ଇହାଦେ ଗରମ ମସଲା ଟିକେ ଆଉ ରେଡ୍ ମିର୍ଚା ଟିକେ, କଲର୍ ବି ଆସ୍ବା ଆଉ ଟିକେ ରାଗ୍ ରାଗ୍ ବି ଲାଗ୍ବା। ଆଉ ଟିକେ ଧନିଆ ପାଉଡର, ଜିରା ପାଉଡର ପକେଇଥିଲି। ଆଉ ଫେର୍ ଲାଷ୍ଟକେ ନା ଏଇଟା ସବୁ ପକେଇଦେଲି, ଛତିକେ ବି ପକେଇଦେଲି ଆଉ ଗରମ ପାନି ଟିକେ ନା ଏଥିରେ ଦେଇକି ଏବେ ଏଇଟା ଫୁଟବାର୍ ଲାଗି ଛାଡ଼ିଦେମା। ଆଉ ଲାଷ୍ଟକେ ନା କସ୍ତୁରୀ ମେଥି ଟିକେ ପକେଇଦେବେ, ହେଇଗଲା ଆମର୍ ଛତୁ ରେସିପି। ମୋର୍ ରେସିପିଟା ଯଦି ଭଲ୍ ଲାଗିଥିବା, ଦେଖି ପାରବେ, ଟ୍ରାଏ କରବେ ଆଉ ମତେ କମେଣ୍ଟରେ କହେବେ। ଆଉ ଇହାଦେ ତ ଛତୁ ହେନ୍ତେ ବି ବହୁତ ମିଲୁଛେ, ତ ଏନ୍ତା ଥରେ ଟ୍ରାଏ କରୁନ୍, ଦେଖବେ ବହୁତ ବଢ଼ିଆ ଲାଗ୍ବା। ଏବେ ଆପଣମାନଙ୍କୁ ମୋର୍ ଭିଡ଼ିଓରେ ମୁଇଁ ୱେଲକମ୍ କରୁଛେଁ। ଆଉ ଏଟା ନା ଆମେ ଛତୁ ଆଜି ବନେଇଥିଲି, ଆଉ ତରକାରୀ ଅରକାରୀ ଏନ୍ତା ସବୁ କିଛି ବନେଇଥିଲି। ଖାନା ପିନା ସାରିକରି ନା ଏଟା ଟିକେ ଫେର୍ ଚାଲୁ ଆମେ ବିଶାଲ ମାର୍କେଟ, କିଛି ମତେ ନେବାର୍ ଥିଲା ବିଶାଲ ମାର୍କେଟରୁ। ଆପଣମାନେ କହେସନ୍, "ଦିଦି ଯେତ୍କି ଦେଖାସନ୍ ହେତ୍କି ନାଇଁ ଘିନନ୍।" ଆରେ ଯେତ୍କି ମୋର୍ ଘିନବାର୍ ଥିସି ହେତ୍କି ମୁଇଁ ଘିନସି, ଆଉ ଥୋଡ଼େ ନା ପୁରା ବିଶାଲ ମାର୍କେଟ ଉଠେଇ ଆନମି କେଁ? ନାଇଁ ହୁଏ ନା। ତ ଏଇଟା ଆମେ ଚାଲୁ ଏବେ, ଦେଖିପାରୁଥିବେ। ଆଉ ଇନୁ ଆଜି ମାନେ ବେଶୀ ସାମାନ ନାଇଁ ନେବାର୍ ନାଇଁ ନ, ଚାର୍ ପାଞ୍ଚଟା ଜିନିଷ ନେବାର୍ ଅଛି। ଆଉ ମୁଇଁ ଯଦି ଆପଣମାନଙ୍କୁ ନାଇଁ ଦେଖାମି ବେଲେ କେନ୍ତା ଜାନବେ? ଯଦି ମୋର୍ ଭିଡ଼ିଓରୁ ଆପଣମାନେ କିଏ ଗୁଟେ ଦେଖୁଛନ୍ କେନ୍ ଜିନିଷଟା, ଆସିକିରି ନେଇ ପାରବେ ନା, ହେଥିର୍ ଲାଗି ମୁଇଁ ହିଁ ଭିଡ଼ିଓରେ ସବୁ ଟିକେ ଟିକେ ଦେଖସି, ଯେତ୍କି ନାଇଁ ଆନଲେ ବି ସେତ୍କି ମାନେ ଭିଡ଼ିଓରେ ଦେଖାସି। ହେଇପାରେ କାହାକେ ହେଲ୍ପଫୁଲ୍ ବି ହେଇଯିବା, ଆଉ କିଏ ଯଦି ନାଇଁ ପସନ୍ଦ କରନ୍ ତ ଆଗକେ ସ୍କିପ୍ କରିଦେବେ। ଏଟା ଦେଖିପାରୁଥିବେ, ସବୁ ଇଆଡ଼େ ଏଇଟା ମାନେ ଅଛି। ଆଉ ଇନୁ ମାସ୍କ ମାନେ ଫେସ୍ ମାସ୍କ ଥିଲା, ବହୁତ ବଢ଼ିଆ, ମାନେ 30 ରୁପିସ୍ ନା, ହଁ, 60 ରୁପିସ୍ରେ ଦୁଇଟା ଥିଲା। ଭଲ୍ ଥିଲା, ତ ହେଟା ଆନଲୁ। ଆଉ ଇନୁ ଆପେ ମେକର ଗୁଟେ ନେବାର୍ ଥିଲା, ଆଉ କାଣା କାଣା ହେନ୍ତା କିଛି ନେବାର୍ ଥିଲା। ହଁ, ତ କାଣା କାଣା ନଉଛେଁ, ଚାଲୁନ୍ ଆପଣମାନେ ଆଗକେ ଟିକେ ଭିଡ଼ିଓ କଣ୍ଟିନ୍ୟୁ କରୁନ୍, ଜାନବେ, ଦେଖବେ। ଆଉ ବକ୍ସ ମାନେ ନା ଏଇଟା ଭଲ୍ ଲାଗୁଥିଲା, ତ ଏଇଟା ଗୁଟେ ମୁଇଁ ଆଜି ତ ନାଇଁ ଆନନି, ଆଉ ଦିନେ ନେକ୍ସଟ ଗଲେ ଫିର୍ ନେଇକିନା ଆସ୍ମି। ପାନି ବୋଟଲ ମାନେ ଇହାଦେ ମସ୍ତ ଅଛି। ଯଦି ଚାହେ ଯେ ବରଗଡ଼ର ହନ୍ କି ବରଗଡ଼ ପାଖର ମୋର୍ ଭିଡ଼ିଓ ଯଦି ଦେଖୁଛନ୍, ବିଶାଲ ମାର୍କେଟ ଯଦି ଆସୁଛନ୍ ବେଲେ ଆସିକିନା ନେଇପାରିବେ। ବହୁତ ଜିନିଷ ମାନେ ଏବେ ଭଲ୍ ଭଲ୍ ମାନେ ଅଛି। ଖାଲି ଟିକେ ବୁଲବେ ଆଉ ଦେଖବେ ବେଲେ ନା ନେଇପାରିବେ। ଟିଫିନ ବକ୍ସ ମାନେ ବି ଏଇଟା ଛୁଆମାନଙ୍କର ଲାଗି ଯଦି ନେବେ ବେଲେ ବି ହେବା। ବହୁତ ଜିନିଷ, ମାନେ ଠିକ୍ ରେଟ୍ରେ ଜିନିଷଟା ଠିକ୍ ଅଛି, ମତେ ହେନ୍ତା ଲାଗଲା ବେଲେ ଆପଣମାନଙ୍କର ସାଙ୍ଗେ ବି ମୁଇଁ ସେୟାର କରିଦେଲି। ମତେ ନା ବେଶୀ ଇ ବକ୍ସଟା, ମାନେ ଇ ଟିଫିନ ବକ୍ସଟା ଭଲ୍ ଲାଗଲା। ଏଟା ଯଦି ଫ୍ରିଜରେ କିଛି କଣ୍ଟେନର ହିସାବେ ରଖଲେ ବି ହେବା, ଆଉ ଯଦି ଛୁଆମାନକୁ ଟିଫିନ ବି ଦେବେ ବେଲେ ହେବା, ଆଉ ଜାଣା କରବେ, ମାନେ ଠିକ୍ ଅଛି। ତାରପରେ ଇନୁ ଗୁଟେ ମାନେ ଇ ପତଲା ଭଲିଆ ଏଟା ଦେଖଲି, ଏଟା ମତେ ଆନବାର୍ ଥିଲା। ବାକି ନାଇଁ ଆନିନ, ଆଜ୍ଞା ଫେର୍ ମନା କଲେ, "ଏତ୍କିଟି ଜିନିଷ୍ ରଖିଛ, କାଇଁ ଆନଛ?" ବାକି ଫେର୍ ଯେନ୍ ଦିନ ମୁଇଁ ଏକ୍ଲା ଯିମି ନା, ନେଇକିନା ପଲେଇ ଆସ୍ମି। ଏଥିରେ ମତେ ମିଠା ଭାତ୍ ବନାସି ଦିନେ ଦିନେ ମଝି ଯେନ୍ ଦିନ ମନ୍ ଲାଗଲା। ତ ମୁଇଁ ଯେନ୍ ଜାଗା ଏବେ ଅଛି, ଛୋଟ୍ଟା ଅଛି, ତ ଏଇଟା ଠିକ୍ ହେବା ଆମର୍ ତିନି ମା ଛୁଆର୍ ଲାଗି। ତ ସେଟା ଗୁଟେ ନେଇକିନା ଆସ୍ମି। ଆଉ ଇନ ମୁଇଁ ସେ ମିନି ଇଡଲି ମେକର୍ ଦେଖୁଥିଲି, ତ ସେଟା ନାଇଁ ମିଲଲା। ତ ଏଇଟା ଅଛି, ଏଇଟା ମୋର୍ ପାଖେ, ଏଇଟା ନାଇଁ ନିଏ। ଛୋଟ୍ଟା ଥିଲେ ନେଇକିନା ଆସିଥିତି। ଆଉ ଇନ ଇହାଦେ ୟିପି ମେକରଟେ ଏଇଟା ନିଆ ହେଲା। ଓକେ, ଚାଲୁନ୍ ଦେଖମା ଫିର୍ କାଣା କାଣା ନଉଛେଁ ଯେ। ଆଉ ଇନୁ ନା ପାପୋଛ୍ ମାନେ ବି ଭଲ୍ଟା ଅଛି। ଆଉ କହେମି କାଣା ଗୁଟେ କଥା, ଆଉ 20 ଟଙ୍କାରେ ପାପୋଛ୍ ମସ୍ତ ଅଛି। ମାନେ ୟୁଜ୍ ଆଣ୍ଡ ଥ୍ରୋ, ମାନେ ୟୁଜ୍ କରବେ, 3 ମାସ୍ ୟୁଜ୍ କଲେ ବି ବହୁତ। 20 ଟଙ୍କାରେ ଦେଖୁଛନ୍, ଚାଉମିନ ଗୁଟେ ବି ନା ଆସବାର୍ କି ଗୁପଚୁପ୍ ଗୁଟେ ପ୍ଲେଟ୍ ବି ନା ଆସବାର୍। 20 ଟଙ୍କାରେ ଯଦି ପାପୋଛ୍ ଆସୁଛେ ନା ବେଲେ ବହୁତ ଭଲ୍ କଥା। ଆଉ ସେଟା ଫିର୍ ଭଲ୍ ଅଛି, ଯଦି କିଛି ଏନ୍ତା ଖରାପ୍ ଥିତା ବେଲେ ସେଟା ଗୁଟେ ବି ହେତା ବହୁତ ବଢ଼ିଆ ଅଛି। ଆଉ ମୁଇଁ ଛାନି ଗୁଟେ ଦେଖୁଥିଲି ଯେ ନା, ଏଟା ଥିଲା ତାର୍ ପ୍ରାଇସ୍ 170 କି 160 ଥିଲା, ବାକି ତାର୍ ଭଲ୍ ଥିଲା, ଷ୍ଟ୍ରଙ୍ଗ ଥିଲା। ତ ଏଟା ଗୁଟେ ନେଇକିନା ଆସ୍ଲି। ଆଉ ହେନ୍ତା କିଛି। ଆଉ ଇନୁ ଛୋଟ୍ ଛୋଟ୍ ଜିନିଷ ମାନେ ହେଟା ଦେଖୁଥିଲି ବେଲେ ଆଜ୍ଞା ସାଙ୍ଗେ ଯିବେ ନା, ତାକର୍ ଇଚ୍ଛା ଯେନ୍ଟା ଥିବା ସେଟା ପୁରା ଜବରଦସ୍ତି ଭରିଦେବେ, ଆଉ ତାଙ୍କର୍ ଇଚ୍ଛା ଯେନ୍ଟା ନାଇଁ ଥିବା ଏଇଟା ବିଲକୁଲ୍ ନାଇଁ ନିଅ ବୋଲିକିନା କହେବେ। ବେଲେ ସେଥିରେ ଯଦି ମୋର୍ ଇଚ୍ଛା ଥିବା ବେଲେ ଫିର୍ ମୁଇଁ ଆନି ନାଇଁ ପାରେ। ତ ମୁଇଁ ଏକଲା ଗଲେ ନା ନେଇକିନା ପଲେଇ ଆସେ। ଆଜି ସେ ସାଙ୍ଗେ ଆସିଛନ୍ ବେଲେ ନେଇ ନାଇଁ ହୁଏ। ଏଇଟା ଦେଖିପାରୁଥିବେ କେତେ ସୁନ୍ଦର ସୁନ୍ଦର ପ୍ଲେଟ୍ ମାନେ ଅଛି ଯେ। ଇଆଡ଼େ ଆସିଗଲୁ ଏବେ ପାପୋଛ୍ ସାଇଡ୍‌ରେ, ଦେଖିପାରୁଥିବେ। ମୋର୍ ଆଶା ରେସିପି ଆଉ ବ୍ଲଗ୍ ଭିଡିଓଟା ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଛେ, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନା ଭୁଲବେ। ହେବା ବେଲେ ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ। ତ ଆଉ ଗୁଟେ ନେକ୍ସଟ ଭିଡିଓରେ ଫିର୍ ଭେଟ୍ ପଡ଼ମା ବହୁତ ହି ଜଲ୍ଦି। ଆଉ ଇଟା ଯେନ୍ କହୁଥିଲି ଆପଣମାନଙ୍କୁ ପାପୋଛ୍, ଏଇଟା ଦେଖିପାରୁଥିବେ, 20 ଟଙ୍କାରେ ମିଲୁଛେ, ମାତ୍ର 20 ଟଙ୍କା। ତାରପରେ ଏଇଟା ଆସିକିନା ଘରେ ଖାଇଥିଲୁ ପକଡ଼ି, ସିଙ୍ଗଡ଼ା। ତ ଠିକ୍ ଅଛି, ବ୍ଲଗ୍।